ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆମର୍ ଗାଁ ଆସିଛେଁ ଜାନିଛନ୍ ଆପଣମାନେ। ଆଉ ଚାଲୁନ୍ ଆଜି ଦେଖାମି ଆମର୍ ଗାଁ କେନ୍ଟା ଯେ, ଆଉ ଆମର୍ ଗାଁ ଦେଖାମି ପୁରା ଫୁଲ୍, ଆମର୍ ଘର୍ ତକ୍ ପୁରା। ଆଉ ବିହାଘର୍ ଆସିଥିଲି ତ ଜାନିଛନ୍, ବିହାଘର୍ ଆସିଥିଲି ବୋଲି ଆଉ ଆମେ ଭିଡିଓଟା ନି ବନେଇ ପାଇନ। କାଁ ହେଲା ଯେ ଦେଖୁନ୍, ଘରର୍ ବିହା ହେଲେ ସବୁଆଡ଼େ ବିଜି ହେଲେ ନା, ଭିଡିଓ କରବାକେ ବି ଟାଇମ୍ ନି ମିଲେ, ସେଥିର୍ଲାଗି ଟିକେ ଟିକେ ମୁଇଁ ଛାଡ଼ି ଦଉଥିଲି। ଆଉ ଦେଖୁନ୍, ଇଟା ଆମର୍ ଗାଁ ଷ୍ଟାର୍ଟିଂ ହେଇଗଲାନ, ଗାଁର ଇଟା ଫାର୍ଷ୍ଟ ଅଛେ, ଆଉ ଆମର୍ ଗାଁ ପୁରା ଲାଷ୍ଟକେ ଅଛେ। ଆଉ ଦେଖୁନ୍, ଇଟା ବହୁତ ବଢ଼ିଆ, ଯାର୍ ଗାଁ କେତା ଇ ଗାଁନୁ ଛୋଟ୍ ବେଲୁ ଜନମ୍ରୁ ପୁରା 24-25 ବର୍ଷ ଗାଁରେ ଥାଇକିନା ନା ଶାଶ୍ ଘରକେ ଯିବାଟା ଗୁଟେ କେତେ କଥା, ଆଉ କିଏ ନିୟମ ବନାଲା ଯେ ଟୁକେଲ୍ ମାନକେ ଶାଶ୍ ଘରକେ ଯିବାଟା ଗୁଟେ କେତେ କଷ୍ଟ କହୁନ୍ ତ ଯେ, ଆଉ ପିଲାମାନେ ଖାଲି ତାଙ୍କର୍ ମା ଘରେ ଥିବେ ଆଉ ଝିଅମାନେ ଶାଶୁ ଘରକେ ଯିବେ ବୋଲିକିନା। ଦେଖୁନ୍, ଇଟା ପଲେଇ ଆସ୍ଲୁନ। ଆଉ ଇଟା ଆମର୍ ଗାଁର ରାମ୍ ମନ୍ଦିର୍ ଅଛେ, ଯେନ୍ ମନ୍ଦିର୍ଟା ଦିଶୁଛେ। ଦେଖୁନ୍ ଇଟା। ଇନ ଗୁଟେ ମନ୍ଦିର୍ ଅଛେ, ଦେଖ, ଇଟା ମଣ୍ଡପ ଆମର୍ ଗାଁର। ଆଉ ଦେଖୁନ୍, ଇଟା ଆମର୍ ଗାଁର ରାମ୍ ମନ୍ଦିର୍, ତାର୍ ପଛେ ଇଟା ଗାଁର ମଝି ସେଣ୍ଟର୍, ଇନେ ରାମଲୀଳା ହଉଥିଲା, ଯେନ୍ ଛାଡ଼ିଥିଲି ମୁଇଁ ଭିଡିଓ। ଆଉ ଲାଷ୍ଟ ଇଟା ଦେଖୁନ୍, ପଲେଇ ଆସ୍ଲୁ ଆମର୍ ଘରକେ, ପୁରା ଲାଷ୍ଟ ଅଛେ ତାଲି। ତାର୍ ପଛେ ପହଞ୍ଚି ଯାଇଛୁଁ ଆମେ ଆମର୍ ଘରକେ। ତ ଦେଖୁନ୍, ଆଉ ମୋର୍ ଭିଡିଓ ମାନେ କେନ୍ତା ଲାଗ୍ସି, ଲାଇକ୍, କମେଣ୍ଟ, ସେୟାର କରବ। ଆଉ ଡେଲି ଭିଡିଓ ଆସ୍ବା, କାଁ ହେଲା ଯେ ବିଜି ଥିନି ବିହା ଘରର ଲାଗି, ଆଉ ଭିଡିଓ ମାନେ ଟିକେ ଟିକେ ଦଉଥିନି। ଆଉ ଦେଖୁନ୍, ଆମର୍ ଘରକେ ବି ଆମେ ପହଞ୍ଚି ଗଲୁନ। ଆମର୍ ଘର୍ ଇଟା ବନା ଚାଲୁଛେ, ଦେଖୁନ୍, ଅଧା କମ୍ପ୍ଲିଟ୍ ହେଇଛେ ଆଉ ଅଧା ନି ବନାବା ତାଲି, ପୁରା ଆଗ୍ ସାଇଡ୍ରେ ବି ବନା ହେବା ଇଟା। ଆଉ ଇଟା ସବୁ ଆମର୍ ଘରର୍ ଫ୍ୟାମିଲି ଘର୍ ଏକା, ଯେନ୍ଟା ମାନେ ଦେଖୁଛନ୍ ସବୁ ଯେନ୍ ଘର୍ ମାନେ ଅଛେ ସାଇଡ୍ ସାଇଡ୍କେ, ଇଟା ସବୁ ଆମର୍ ଗୁଟେ ଫ୍ୟାମିଲି ହିଁ, ମୋର୍ ବଡ଼୍ ବାପା, ମୋର୍ ମଝିଆ ବାପା ଘର୍। ଆଉ ଇଟା ଆମର୍ ଘର୍ ଅଧା କମ୍ପ୍ଲିଟ୍ ହେଇଛେ, କିଛି ନି କରବା ତାଲି, କବାଟ୍ ଝରକା କିଛି ନି ଲଗାବା ତାଲି, ଆଉ ଅଧା ବନା ହେବା। ତ ଇଟା ମୋର୍ ବାପା ଅଛନ୍ ଇନେ, ଆଉ ଇ ସାଇଡ୍ ଦେଖୁନ୍, ଇନେ ରଖିକିନା ତାର୍ ପଛେ ଯିମି ମୁଇଁ ଘରକେ। ତ ମୋର୍ ଭିଡିଓ ମାନେ କେନ୍ତା ଲାଗ୍ସି, ଲାଇକ୍, କମେଣ୍ଟ, ସେୟାର କରିଦେବ, ଆଉ ଯେନ୍ ମାନେ ୟୁଟ୍ୟୁବ୍ ଦେଖୁଛନ୍ ସବସ୍କ୍ରାଇବ୍ କରିଦେବ, ଆଉ ମୋର୍ ଫେସବୁକ୍ ପେଜ୍ରେ ଯେନ୍ ମାନେ ଦେଖୁଛନ୍ ଫଲୋଟେ ମାରିଦେବ। ତ ଦେଖା ହେମା ନେକ୍ସଟ ଗୁଟେ ଭିଡିଓ ସାଙ୍ଗେ, ବାଏ ବାଏ।